ହାଏ ଏଭ୍ରିୱାନ୍, ଆଜି ମୁଇଁ ଗୁଟେ ବନଉଛେ ଅରବିର ଦୋ ପିଆଜା, ମାନେ ସାରୁ ଦୋ ପିଆଜା, ଯେନ୍ଟାକି ଆମେ ଓଡ଼ିଆରେ ସାରୁ କହେସୁଁ, ହିନ୍ଦୀରେ ଅରବି। ତ ସେଥିର୍ଲାଗି ମୁଇଁ କାଣା କାଣା ନେଇଯାଇଛେ ଯେ ଦେଖୁନ୍, ଇଟା ଟମାଟର୍, 8-10ଟା ଇଟା ଲଙ୍ଗ୍, ଆଉ ଦାଲଚିନି ଗୁଟେ, କାଲି ମିର୍ଚ ଟିକେ, ଆଉ ଟିକେ ବାକି ତେଲ୍। ଇଟା କାଁ କରିଛେ ନା, ମୁଇଁ ସାରୁକେ ପହଲାନୁ ଗୁଟେ ସିଟି ଦେଇକି ଚୁପା ସବୁ ଛଡ଼େଇ ଦେଇଛେ, ଆଉ ଗୁଟେ ସ୍ପୁନ୍ ବେସନ ଦେଇକିରି ସୁଖା ସୁଖା, କିଛି ପାନି ନାଇଁ ଦେଇକିରି ହେଟାକେ ଟିକେ ଇଟା ତେଲେ ଫ୍ରାଏ କରିଦେମି। କାଁ ହେଲା ଯେ କି ସାରୁଟା ଟିକେ ନାଲୁଆ ନାଲୁଆ ହେସି ତ, ବେଲେ ହେଟା ଇଟା ଦେଇଦେଲେ ବେସନଟା ଟିକେ କୋଟିଂ ହେସି ଆଉ କ୍ରିସ୍ପି ହେସି। ତ ଦେଖୁନ୍, ପୁରା କ୍ରିସ୍ପି ଭାଜି ଦେଇଛେ ମୁଇଁ ଇଟାକେ ସାରୁକେ। ତ ଇଟା ମସାଲା କରବାର୍ ଲାଗି ମୁଇଁ ଇଟା ଜୁଆନି ଚାମଚେ ଆଉ ଜିରା ଚାମଚେ ଦେଇ ଦେଇଛେ, ଆଉ ଦୁଇଟା ବଡ଼ ବଡ଼ ପିଆଜ ଇଟା କାଟିକି ଦେଇଛେ। ଦୋ ପିଆଜା କରମି ତ ହେଥିର୍ ଲାଗି ପିଆଜର କ୍ୱାଣ୍ଟିଟି ଟିକେ ବେଶୀ ଥିସି। ତ ଇଟା ମୁଇଁ ପିଆଜ ଟିକେ ଭାଜି ହେଇ ସାରଲା ପରେ, ତାପରେ ଇଟା 1 ଚାମଚ ମୁଇଁ ଇଟା ଅଦା ଲେସୁନର ପେଷ୍ଟ ଦେଇ ଦଉଛେ, ଟିକେ ଭାଜି ଦେମି 2 ମିନିଟ୍ ଲାଗି। ତାପରେ ଟମାଟର ପ୍ୟୁରି ଯେନ୍ଟା ମୁଇଁ ବନେଇଥିଲି ତେଲ୍ ଆଉ ଗରମ ମସଲା ଦେଇକିରି, ସେଟାକେ ମୁଇଁ ଇନୁ ଦେଇଦେମି। ଟିକେ ସାରୁଟା ଟିକେ ଖଟା ଖଟା ଲାଗଲେ ଭଲ୍ ଲାଗ୍ସି, ସେଥିର୍ଲାଗି ତେଲ୍ ଇଟା ମୁଇଁ ମିଶେଇଥିଲି। ଆଉ ତା ସ୍ମେଲ୍ ବି ଭଲ୍ ଆଏସି, ଟେଷ୍ଟରେ ବି ବହୁତ ମସ୍ତ ଲାଗ୍ସି। ତ ଇଟା ମୁଇଁ ବେଶୀ ଘରର୍ ମସଲା ନେଇଯାଇଛେ, ଯେନ୍ଟାକି ହଲ୍ଦି ଆଉ କାଶ୍ମୀରୀ ଲାଲ୍ ମିର୍ଚି, ନର୍ମାଲ୍ ଲାଲ୍ ମିର୍ଚି, ଗରମ ମସଲା ଟିକେ, ଜିରା ଧନିଆ ପାଉଡ଼ର ଟିକେ ଆଉ ନୁନ୍ ଟିକେ। ଇଟା ଦେଇ ଦେଉଛେ ସବୁ ମସଲାରେ। ଆଉ ଇଟା ଭାଜି ହେଇ ସାରଲା ପରେ କ୍ୟୁବ୍ରେ କାଟିକି ରଖିଥିଲି ଦୁଇଟା ବଡ଼ ବଡ଼ ପିଆଜ, ସେଟାକେ ମୁଇଁ ଇଟା ଦେଇ ଦଉଛେ। ଟିକେ ମସଲାରେ 2 ମିନିଟ୍ ଭାଜି ହେବା, କାଏଁଯେ କି ମୁଇଁ ଆଗରୁ ନାଇଁ ଭାଜି ହେଟାକେ। ତ ଭାଜି ହେବା ବୋଲିକି ଦେଇଦେଲି। ଆଉ ତାର୍ ପରେ ଯେନ୍ ଭାଜିକି ରଖିଥିଲି, ମାନେ ଫ୍ରାଏ କରିକି ଯେନ୍ ସାରୁ ରଖିଥିଲି, ସେଟାକେ ଦେଇଦେମି। ଆଉ 2-4 ମିନିଟ୍ ଟିକେ ଏନ୍ତା ଭାଜି ସାରଲା ପରେ ଟିକେ ହାଲକା ପାଣି ଦେମି, ଅଧା କପ୍ ବାଗିର୍। ବେଶୀ ଇଟା ପାଣି ପାଣି ନାଇଁ ରଖୁଁ। ଅଧା କପ୍ ନୁ ଟିକେ ଅଧିକା କରିକି ପାଣି ଦେଇ ଦେଇଛେଁ। ଆଉ ଏଟାକେ ସେ କଞ୍ଚା ଲଙ୍କା ଚାର୍ ପାଞ୍ଚଟା ଗୁଟା ଗୁଟାକି ଜଷ୍ଟ ଦେଇଦେମା। ତାପରେ ଇଟା ଢାପିକି 5ରୁ 10 ମିନିଟ୍ ତକ୍ ମୁଇଁ ଢାପି ଦେଇଥିଲି, ହେଇଗଲାନ। ଆଉ ଟିକେ ପାନି ମରବା, ତାନୁ ଆଗରୁ ମୁଇଁ ଟିକେ ଇଟା ଧନିଆ ପତର୍ ଦେଇ ଦଉଛେ, ଆଉ ଢାପିକି 2 ମିନିଟ୍ ରଖିଦେଇଥିଲି। ଦେଖୁନ୍, ଏନ୍ତା ସୁଖା ସୁଖା ହେଇଯାଇଥିଲା ଆଉ ବହୁତ ହି ଟେଷ୍ଟି ଲାଗୁଥିଲା ମୋର୍ ଅରବି ଦୋ ପିଆଜା।